ଏନ୍ତି ହେଲା ଯେ ମୋକେ ଫେଣ୍ଡି ଷ୍ଟୋର୍‌କେ ଗିଫ୍ଟ ଘିନି ଯିବାକେ ପଡ଼ଲା। ହେଲୋ ଗାଇସ୍, ଜୟ ମା ସମଲେଇ, welcome to my mini vlog। କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ମୁଇଁ ଭଲ୍ ଅଛେଁ ନା। ତ ଟିଫିନ୍ ଟୁଫାନ୍ କରି କରି ସେଇଟା ମୁଇଁ ଭାତ୍ ଶାଗ୍ ରାନ୍ଧବାଟା ଆରମ୍ଭ କରୁଛେଁ ନା। ତ ଇଟା ମୁଇଁ ଭାତ୍ ହେଇଗଲା। ଭାତ୍ ହେଇ ସାରଲା ପରେ ଫିନିକେ ସୋର୍ଷ ସୁର୍ଷା ଡାଲି କରି ମୁଇଁ ନିକେ କୁନ୍ଦ୍ରୁକେ ଭାଜୁଛେଁ, ତାପରେ ଭାଜିଟା ରାନ୍ଧମି। କୁନ୍ଦ୍ରୁ ଭଜା ହେଇ ସାରଲା ପରେ ଫିନିକେ କଡ଼ି କୁଡ଼ାକେ ଧୋଇ ଧୁଆ କରି ଆନଲି, ଆର୍ ପଛେ ନିକେ ଭାଜି ଡାଲ୍ ବସାଲି। ଭାଜି ଡାଲ୍‌କେ ବସେଇ ଦେଲା ପରେ ଫିନିକେ ଆମର୍ ଘର ଟିକେ ଦେଖି ଆସ୍‌ମି ବୋଲି। ଦେଖୁଥିବ ତ ଇଟା ଝିଗର୍ ଲଗେଇଥିଲୁ ତ ଆଗ, ଏବେ ନିକେ ଆଜବେଷ୍ଟର ଲଗାଲନୁ। ଆଉ ଇଟା ନିକେ ଆମର୍ ମା ଆର୍ ବାବା ଛପା ଛପି କରୁଛନ୍। ଦେଖୁଥିବ ତ ଘର୍ ଦୁଆର୍ ମାନେ ବି ନେଇ ଧୁଆଲା, ସବୁ ସରି ସୁରା ସାରଲେ ଘର୍ ଦୁଆର୍ ଧୋଇ ମାର୍, କଲର୍ କ୍ରିମ୍ ମାରମୁ। ଦେଖୁଥିବ ଆମ ବାପା ଇଟା କରୁଛନ୍। ତମକେ ଘର୍ ଦେଖ ଦେଖ ମୋର୍ ଭାଜି ଡାଲ୍ ପୁଡ଼ି ଯିବା ନା, ସୋ ନେଇ କରବା ନା। ତ ଚାଲ ମୁଇଁ ଭାଜି ଡାଲ୍ ଦେଖି ଯାଏସି ହେଲା ନା କି ନି ଯେ। ଭଲେ ସେ ମୋର୍ ଭାଜି ଡାଲ୍ ନେଇ ପୁଡ଼ି, ଭଲ୍ ହେଇଛେ ନା। ତ ଦେଖ ମୋର୍ ଭାଜି ଡାଲ୍ ହେଇ ସାରଲା ନା, ଆର୍ ଇଟା କୁନ୍ଦ୍ରୁ ଭଜା ଏ। ଖାଇବା ଲାଗି ଭାତ ତୁରେ କାଲି ନା ଫ୍ରେଣ୍ଡ ମାନେ। ଦେଖୁଥିବ ତ ଇଟା ମୋର୍ ଫେଭରେଟ୍ ଥାଲି, ମୁଇଁ ଗୁଟେ ତି ଏକା ସବୁ ନେଇସି ନା। ଗାଇସ୍, ଏବେ ନିକେ ମୁଇଁ ଖାନା ପିନା କରି ଯାଏସି, ତାପରେ ରେଷ୍ଟ ନେବି, ଆଉ ତମ ସାଙ୍ଗେ ସନ୍ଧ୍ୟାନେ ଦେଖା ହେମି। ଇଭିନିଂ ଏଭ୍ରିୱାନ୍, ତ ଏବେ ନିକେ ମୁଇଁ ଶୋଇଥିଲି, ରେଷ୍ଟ ନେଇଥିଲି, ତ ଏବେ ଉଠା ଉଠି କଲି। ତ ଚାଲ ମୁଇଁ ଏବେ ଦାଲ୍ ଦୁଲା ବସେଇ ଯାଏସି। ଦାଲ୍ ପାଏନ୍ ବସେଇଥିଲି ତ ଡବକି ଡୁବକା ଗଲା ନା, ହେଥିଲାଗି ଦାଲ୍ ଧୋଇ ଯାଉଛେଁ ଝପାବା ଲାଗି। ଫାଇନାଲି ମୋର୍ ଦାଲ୍ ଦୁଲା ହେଇଗଲା ନା, ତ ମୁଇଁ ଉତରେ ଉତରା ଦେଲି। ତାପରେ ରେଡି ରୁଡା ହେଲେ ନିକେ ମୋର୍ ଗଲୁ ଆର୍ ମୁଇଁ ଫେଣ୍ଡି ଷ୍ଟୋର୍ ଟିକେ ଯାଉଛୁଁ। ମୋର୍ ଗଲୁ ଆର୍ ମୁଇଁ ଯାଉଥିଲୁ ଆର୍ ଫିର୍ ଦେଖୁଥିବ ତ ଟାଙ୍ଗରି ମୁଡ଼ି ଗୋଟେ ଯିବି ଯିବି ଲାଗେ, ତାକେ ଫିର୍ ଧରଲୁ ଆର୍ ନେଲୁ। ତାପରେ ପହଞ୍ଚି ଗଲୁ ଫେଣ୍ଡି ଷ୍ଟୋର୍‌କେ। ତମେ ଭାବୁଥିବ ଫେଣ୍ଡି ଷ୍ଟୋର୍ କାଏଁ ଯାଇଛେ ବୋଲିକରି, କେନ୍ କି ମୋର୍ ସାଙ୍ଗର ମ୍ୟାରେଜ୍ ଗୋଟେ ଅଛେ ଯେ ହେଥିଲାଗି ଗିଫ୍ଟ ଘିନବାର୍ ଲାଗି ଆସିଛେଁ। ଫିର୍ ଆମର୍ ଟା ନିକେ ଗିଫ୍ଟ ବାଛି ସାରଲା ପରେ ପ୍ୟାକିଂ ପୁକିଂ କରିଦଉଛନ୍ ନା। ଫିର୍ ମୋର୍ ସାଙ୍ଗ ମନ ସାଙ୍ଗେ ଦେଖା ହେଲି ଆର୍ କଥାବାର୍ତ୍ତା ଟିକେ ହେଲି। ଗିଫ୍ଟ ପ୍ୟାକ୍ ହେଇ ସାରଲା ପରେ ଫିର୍ ଘର୍ ଯିବା ଲାଗି ବାହାରୁଛୁଁ। ଯାଉଥିଲୁ ନା ଆର୍ ଫିର୍ ଆଇସ୍କ୍ରିମ୍ ଦୁକାନ ଦେଖଲାକେ ଥେବି ଦେଲୁ ଆର୍ ଫିର୍ ନିକେ ଆଇସ୍କ୍ରିମ୍ କିନଲୁ ଆର୍ ଖେଲନୁ। ଫାଇନାଲି ଗାଇସ୍, ଆମେ ଘରେ ପହଞ୍ଚି ଗଲୁ ନା। ଦେଖୁଥିବ ତ ଲାଇଟ୍ ଭାଗି ଯାଇଛେ, ଅନ୍ଧାର ଦିଶୁଛି। ତ ଆଜିର ମିନି ଭ୍ଲଗ୍ ଏତ୍କି ଥିଲା ଫ୍ରେଣ୍ଡସ୍। ଯଦି ଭଲ ଲାଗେ ଲାଇକ୍, ସେୟାର, କମେଣ୍ଟ କରିଦେବ। ଟାଟା, ବାଏ ବାଏ, ନେକ୍ସଟ ଭିଡ଼ିଓ ଦେଖା ହେମା।